ଜୁହାର, ମୁଇଁ ମିତା ପଣ୍ଡା ଷ୍ଟପ୍ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 7 ବାଜଲାନ, ଆଉ ଭିଡିଓଟା ଇହାଦେ ଆରମ୍ଭ କରୁଛେଁ। ଏଟା ଉଠଲି, ଗଧା ପଧା କରି ସାରଲି, ଯେହେତୁ ଆଜି ମଙ୍ଗଳବାର, ଆଉ କାଲି ସୋମବାର ଉପାସ କରିଥିଲୁ, ଲାଷ୍ଟ ପାଲି ହେଟା ସରଲା, ତ ଆଜି ଫେର୍ ମଙ୍ଗଳବାର। ତ ବୋଇଲେ ହେଟା ପୂଜା ପୂଜି କରିଦେଲି, ମଙ୍ଗଳା ପୂଜା। ତାପରେ ଏଇଟା ଭିଡିଓ ଆରମ୍ଭ କରଛେଁ। ତ ଆଜି କାଣା କାଣା କରଛେଁ ଦିନ ଭର ଆପଣମାନଙ୍କର ସାଙ୍ଗେ ସେୟାର କରଛେଁ। ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି ଫେର୍ ରନ୍ଧା ଘରକେ ଯିମା। ଇହାଦେ କାଣା କାଣା ଟିଫିନ୍ ପତର ବନାମା, କାଣା କାଣା ରନ୍ଧା ବଢ଼ା କର୍ମା, ଆରୁ ହେଟା ତ ନିତିଦିନିଆ କାମ୍ ଏ ବି। ରନ୍ଧା ବଢ଼ାଟା ତ ଆମର୍ କାମ୍ ଏକା। ତ ଖରା ତ କେଡ଼େ ତୁଡ଼େ କଲାନ ଦେଖୁନ୍, ଶ୍ରାବଣ ମାସ୍ ପଲେଇ ଗଲା ଆର୍ ବର୍ଷା ଟୋଟାଲି ନି ହେଲା। ଆଉ ଯେନ୍ ତାମାନେ ଆମର୍ ଯେନ୍ ଚାଷ୍ ଚୁଷା କରାହେଇଛେ ନି କେଁ, ପାଏନ୍ ମାନେ କାହାରିର୍ ଥି ନାଇଁନ ପୁରା। ରୁଆ ହେଇଛେ, ବିହିଡ଼ା ହେଇଛେ, ସାର୍ ମାନେ ଦିଆ ହେଇଛେ। ଆର୍ ବର୍ଷା ଯେନ୍ ଆଡ଼େ ହଉଛେ ବର୍ଷା ହଉଛେ, ଆର୍ ଯେନ୍ ଆଡ଼େ ନି ହେବାର୍ ଟୋଟାଲି ନି ହେବାର୍। ତ ଅଷାଢ଼ ମାସେ ଯେନ୍ ବର୍ଷା ହେଇଦେଲା ଆମର୍ ଇଆଡ଼େ ନି କେଁ, ଆର୍ ନାଇଁ ହେବାର୍। ମଝିରେ ଦିନଟେ ବହୁତ ଦିନ ହେଇଗଲାନ, ସେ ପହେଲା ପହେଲା ଶ୍ରାବଣ ଆରମ୍ଭରୁ ଦିନଟେ ବର୍ଷା ହେଲା, ଆର୍ ସେଦିନୁ ଆର୍ ଟୋଟାଲି ନି ହେବାର୍, ଖାଲି ଭୁର୍ ଭୁର୍ କଲା। ଇଟା ତ ଟୋଟାଲି ପୁରା ଶୁଖି ଗଲାନ ସବୁ ପୁରା। ଆମର୍ ଇ ତଲ୍ ପୁରା କେନ୍ତା ହେଇଗଲାନ ପୁରା। ଇ ଯେନ୍ ଗଛ୍ ଗୁଚା ବି ଜଗେଇଛୁଁ ନି କେଁ, ସେଟା ବି ପୁରା ଶୁଖି ଯାଉଛେ। କେତେ ପାଏନ୍ ଦେବେ ହେଲେ, ପାଏନ୍ ଦେଲେ ବି ସାଙ୍ଗେ ସାଙ୍ଗେ ଶୁଖି ଯାଉଛେ। ଆର୍ ଯେନ୍ ଗରମ୍ ନି କହୁନ୍ ନ ପୁରା। ତ ଚାଲୁନ୍, ଭିଡିଓରେ ରହୁନ୍, ଆଜି କାଣା କାଣା କରଛେଁ ସେୟାର କରଛେଁ ଆପଣମାନଙ୍କର ସାଙ୍ଗେ। ତ ଇଟା ଗଛ୍ ମାନକୁ ପାଏନ୍ ଦଉଛୁଁ, କେନ୍ତା ଶୁଖି ଶୁଖି ଗଲାନ ସବୁ ଗଛ୍ ମାନେ, ଫୁଲ୍ ଗଛ୍ ମାନେ। ସେପ୍ତି ଗଛ୍ ମାନେ ଟିକେ ଟିକେ ବଞ୍ଚିଛେ ହେଲେ। ଇଟା ମୂଲା ଶାଗ୍ ଇନ ପକେଇ ଦେଇଥିଲେ ମଞ୍ଜି ଯେ ନି କେଁ, ଇଟା ହେଇଯାଇଛେ। ତ ଇଟା ଦିନଟେ ହେଇଯିବା, ପାଏନ୍ ଟିକେ ଟିକେ ଇଟା ଦିଆ ହେଇଛେ। ବାଇଗଣ ଫୁଲ୍ କଷି ଧରଲାନ କେତେଟେ। ତ ଦେଖୁନ୍, ଆମର୍ ବାଇଗଣ ତ ସେଦିନ ଗୁଟେ ତୁଲିଥିଲି, ଇଟା ଗୁଟେ ହେଲାନ, ତୁଲି ଦେମି, ଯେହେତୁ ଆର୍ ବେଶୀ ବଡ଼୍ ନାଇଁ ହୁଏନ। ତ ଇଟା ତାର୍ ତାର୍ ମଞ୍ଜି ହେଇକରି ହେଲା। ଆଉ ଇଟା କଷି ମାନେ ଏରେ ଗୁଟେ କଷି ଧରିଛେ ଇଟା। ଯେନ୍ ମହଙ୍ଗା ହେଇଛେ ବାଇଗଣ ଯେ ନି କେଁ, ଆମର୍ ବାରିରେ ତ ହେଦିନ 1.5 କେଜି ବାହାରଲା। ତ ସକାଲୁ ଯାଇଥିଲୁ ଯେ ଫୋନ୍ ନେଇ ନ ବୋଇଲେ ଭିଡିଓ ନେଇ କରି। ତ ଇଟା ଆର୍ 2 ଦିନ ହେବା ତଲି। ତ ଇଟା ନି କେଁ, ଇଟା ପୁଡ଼େଇ କରି ଖାଏମୁ ଫ୍ରେଶଟା କିନି, ହେଥିର ଲାଗି। ଦେଖୁନ୍ କେତେଟା ବାଇଗଣ ଗଛ ହେଇଛେ, ସବୁଥି ଫୁଲ୍ ଧରିଛେ ଇଟା। ଏତେଥି ଯଦି ଫଲତା ରେଗୁଲାର ଚାରଟା ପାଞ୍ଚଟା ବେଲେ ତ ହେଇଯାଏତା। ଇଟା ଗୁଆଁର୍ ସେମି ଗଛ ଦେଇ ଦେଇଛେଁ ଆମର୍ ଇନ ଯେ ନି ହେଇଗଲାନ। ଆଉ ଇଟା ଫୁଲ୍ ପଲ୍ହା ପକେଇଛୁଁ। ଏଥିରେ ମାଖନ୍, ଏଥିରେ ସବୁ ଫୁଲ୍ ପଲ୍ହା ହେଇଛେ, ଯେନ୍ ଯେନ୍ଟା ଥିଲା ନି ସେଥିରେ ମଞ୍ଜିରେ ସବୁ ଜିନିଆ ହେଇଛେ। ତାପରେ ଆମର୍ ହେଟା ଗୁଟେ ସେ ଆନିଥିଲି ଗୁଟେ ହେ ଆଡ଼ୁ ଯେ ନି କେଁ, ସେଟା ବି ହେଇଛେ। ହଲଦିଆ ହଲଦିଆଟା ଫୁଟସି, ଫୁଲ୍ ଗଛ୍ ହେଲେ ଦେଖାମି। ତ ଶାଗ୍ ଗଛ୍ ତ ନି ହେଲା, ଶୁଖି ଶୁଖି ଗଲା। ଇଥର ବର୍ଷା ଯେନ୍ ହେଇଦେଲା ମଝିରେ ଯେନ୍ ସେ ପହେଲା ବଇଲି ଯେନ୍ ପହେଲା ଶ୍ରାବଣରେ ନି କେଁ, ସେଟା ଇନ ଧନିଆ ବି ଦେଇଥିଲୁ ଯେ ନି କେଁ, ଧନିଆ ଲଟା ଖାଇଦେଲାନ, ନାଇଁ ହେଲା ତାମାନେ ଟୋଟାଲି। ଏନ୍ତା ହେଇଯାଉଛେ ବର୍ଷା ନି ହେଲେ। ଆଉ ଇ ଫୁଲ୍ ଯେଟା ଫୁଟଲାନ ଆମରଟା। ଆଉ ଦାଦା ଯୋଗ କରୁଛନ୍। ଇଟା ଲଡୁ ଆଗ ବନେଇ ଦେସି ବୋଇଲି, ଥଣ୍ଡା ହେଲେ ଫେର୍ ନେଇକରି ଯିବେ ବୋଇଲି ଆଜି ନି ଇଟା ବନେଇଦେଲି। ଦେଖୁନ୍, ପୁରା ରାଏ ସରସରା କରି ଆର୍ ବାଦାମ ଦେଇକରି ବନେଇଦେଲେ ନି, ଛୁଆମାନେ ସଉକିରେ ଖାଏସନ୍। ଆଉ ଇଟା ସ୍କୁଲରେ ଦେସନ୍, ହେଥିର ଲାଗି ମୁଇଁ ଘରେ ଇଟା ବନେଇ ଦେସି, ଯେହେତୁ ମୁଇଁ ଜାନିଛେଁ ବୋଲିକରି ନି ଭଲ୍ କରି ବନେଇ ଦେସି ବୋଇଲେ। ଆରୁ ପୁରା ସଫା କରି ବି ଦେବେ। ଘିନି କରି ଆନଲାଟା ମାନେ ତ ଯେନ୍ତା କଲେ ବି ଟିକେ ଅଲଗା ଅଲଗି କରି ଆର୍ ଡୁପ୍ଲିକେଟ୍ କରି କରି ଦେସନ୍, ସେଥିର ଲାଗି। ଆଉ ଇଟା ପୁରା ମଡ଼ିଆକେ ନି କେଁ, ଗୁଣ୍ଡ କରି କରି ନିଜେ ଏକା ମଡ଼ିଆ ଘିନି କରି ଗୁଣ୍ଡ କରି କରି ଇଟା ବନେଇ ଦେଇଛେଁ। ଆଉ କେନ୍ତା ସୁନ୍ଦର ହେଇଛେ ଦେଖୁନ୍, ଆରୁ ବଢ଼ିଆ ଖାଇଲେ ନି ସମସ୍ତେ ଘରେ ବି ଛୁଆମାନେ ବି ଖାଇଦେସନ୍ ଗୁଟେ ଗୁଟେ ପୁରା। ଏଟା ତରକାରୀ କରିଦେଲିନ ଇହାଦେ। ଆଉ ଆମର୍ ବାସି ରୁଟି ଥିଲା, ହେଥିର ଲାଗି ତରକାରୀ ଟିକେ ବନେଇଦେଲି। ବୋଇଲେ ଇହାଦେ ଟିଫିନ୍ ଇଟା ଖାଇଦେମୁନ। ବୋଇଲେ ଯେନ୍ ମାନେ ରୁଟି ଖାଇବେ ଖାଇବେ, ବାକି ଭୁଜା ତରକାରୀ ମିଶେଇକରି ଖାଇଦେମୁ। ଦିନେ ଦିନେ ହେନ୍ତା କରିକି ଖାଇଦେସୁଁ। ଆଉ ଯେନ୍ ଟିଫିନ୍ ନି କଲେ ନି, ସେଦିନ ଫୁରସତ୍ ଥିସି ଏକା, ଭଲ୍ ଏ। ବୋଇଲେ ଆମର୍ଟା ଆଜି ଟିଫିନ୍ ହେଇଗଲାନ। ଆଉ ବଡ଼ ଦାଦା ଖାଇଲେନ, ଆଉ ଲୋକ୍ ବାପା ଆଇଲେ ଖାଇବେ, ଯେହେତୁ ମୁନିକେ ଟିଉସନ୍ ନେଇଛନ୍। ବୋଇଲେ ସେ ତାକେ ଧରିକରି ଆଇବେ। ସେ ମୁନି ଗାଧି ଗୁଧା କରି ଯାଇଛେ, ଆଇଲେ ସେ ରୁଟି ଖାଇବା ତ ଖାଇବା, ରୁଟି ବି ଖାଇସି, ପରଟା ବି ଖାଇସି, ଆରୁ ନି ହେଲେ ବାସି ଭାତ ବି ଖାଇସି। ତ ବାସି ଭାତ ବି ମୁଇଁ ତାହାକେ ଦେସି ଦିନେ ଦିନେ, ଖରା ହେଲେ ବାସି ଭାତ ଦେସି, ଆର୍ ଟିକେ ପାଗ୍ ଟିକେ ଥଣ୍ଡା କରିଥିଲେ, ନି ହେଲେ ଗରମ ଭାତ ବି ରାନ୍ଧି ଦେସି, ତାର୍ ଲାଗି ଫ୍ରାଏ ରାଇସ୍ ଟିକେ କରିଦେସି। ବୋଇଲେ ସେ ଜିରା ରାଇସ୍ ଖାଲି ଖାଇସି, ଫ୍ରାଏ ରାଇସ୍ କରିଦେଲେ ବି ତାର୍ ମନ୍ ଲାଗଲେ ଖାଇସି, ହେନ୍ତା ଖାଇସି। ରୁଟି ପରଟା ଖାଇସି। ଆଗ ତ ଟିଫିନ୍ କରିଦଉଥିଲି, ଏବେ ଟିକେ 2:30 ବଜେ ଆଡ଼େ ହେନ୍ତା 2-2:30 ବଜେ ପଲେଇ ଆଉଛେ ଟିଫିନ୍ ନି ନେବା। ଆଗ ବୋଇଲେ 3:30, 4 ବଜେ ଆଡ଼େ ଆସୁଥିଲା ବୋଇଲେ ପରଟା ତ ଦିଏ। ତାହାକେ ପରେଟା ବହୁତ୍ ଭଲ୍ ଲାଗ୍ସି। ଆଲୁ ଭଜା ପରେଟା କରିଦେଇଥିବେ, ଯେନ୍ଟା ଦେଲେ ବି, ଫ୍ରାଏ ରାଇସ୍ ଟିକେ ଦେଇଥିବେ ବେଲେ ବି ନେସି। ତ ଟିଫିନ୍ ଇଟା ନି ନେବାନ, ହେଥିର ଲାଗି ନି ବନାବା। ବୋଇଲେ ଇଟା ଆମର୍ ଟିଫିନ୍ ଆଜିଟା ଇଟା ରେଡ଼ି ହେଇଗଲାନ, ଆଉ ଇଟା ଖାଇଦେମୁନ ଆଜିକା। ବୁତରି ଗଲାନ। ସାଙ୍ଗେ ସାଙ୍ଗେ ବୁତରି ଯାଏସି ସାନ ବଡ଼ରେ। ତ ଇଟା ଗରମ୍ ଭାତ୍, ଶୁଖା ଭାତ୍ ସାଙ୍ଗେ ପାତଲଘଣ୍ଟା ପୁଡ଼ା, ଇଟା ଲେସୁନ୍ ଚିଟକା ଆର୍ ଆମର୍ କଞ୍ଚା ମିର୍ଚା ଗୁଟେ ଚିଟକି ଦେଇଛୁଁ, ଆର୍ ଛୁଟୁମୁଟୁ କୁନୁମୁନୁ ଉଇଲ୍। ତ ଏନ୍ତାଟା କିଏ କିଏ ଖାଏସନ୍ ଯେ କମେଣ୍ଟ କରିକରି କହେବେ। ଶୁଖା ଭାତ୍ ଆଉ ଯେ ପାତଲଘଣ୍ଟା ପୁଡ଼ା। ଚପିକି ତ ଭାତ ଖାଇବୁ। ଗରମ କରିଲେ ଆଉ ଟେଷ୍ଟ ଲାଗିବ। ଗରମ କରିଦେଲି ଯେ। କରିଥିଲେ ଗରମ ଯେ? ସେ ଜାଗା ଉତରେ ଆଣ।